ହ୍ୟାଲୋ ଫ୍ରେଣ୍ଡସ୍, ସବକେ ଜୁହାର, ଜୟ ମା ସମଲେଇ। ଇଟା ଥିଲା କାଲି ରାତିରର ଭିଡିଓ। ଆଉ ଇଟା ଆମେ ସବୁ ସାଙ୍ଗମାନେ ବାହାରି ଯାଇଥିଲୁ, ଗୁଟେ ସାଙ୍ଗର ଦିଦିର ମ୍ୟାରେଜ୍ ପାର୍ଟି ଥିଲା। ତ ଇଟା ଦେଖ, ବରାତି ବି ଆସି ଯାଇଥିଲେ, ବରାତି ପ୍ରସେସନ୍ ଚାଲିଥିଲା ନ। ଇନେ ଟିକେ ଆମେ ବାଟେଇ ସବୁ ଦେଖିକିରା ମସ୍ତ ଏନ୍ଜୟ କରି ପକାନୁ। ସେନୁ ଆମେ ସବୁ ସାଙ୍ଗମାନେ ପଲେଇ ଆସିଥିଲୁ ଇଟା ଗିଫ୍ଟ ଦୁକାନ। ଆଉ ଇନେ ଯେନ୍ତା ଭିତରକେ ଏଣ୍ଟ୍ରି ମାରଲୁ ନ କିନି, ପୁରା ଗଣପତି ବାପ୍ପାକେ ଦେଖିକିରା ପୁରା ମନ ଖୁସ୍ ହେଇଗଲା। ତାର୍ ପରେ ଯେନ୍ ହିସାବର ଗିଫ୍ଟ ମାନେ ଥାଏ କିନି, ଯେନ୍ଟା ଦେଖବ ସବୁକେ ଘିନବା ଲାଗିର୍ ମନ ଲାଗେ। ତ ଇଟାକେ ଆମେ ବୁଲି ବୁଲି ଏନା ଦେଖନୁ, ବାଛବାର୍ ଲୋକ୍ ବାଛୁଥିଲେ, ମୋର୍ କାମ୍ ଥିଲା ମୁଇଁ ଖାଲି ବୁଲି ବୁଲି ଭିଡିଓ ବନାବାର୍। ତ ଯେନ୍ ହିସାବର ବି ଗିଫ୍ଟ ଖୁଜବ, ଇନେ ସବୁ ମିଲିଯିବା। ଆଉ ଇଟା ଅଛି ଆମର୍ ସୁନ୍ଦରଗଡ଼ର ହସ୍ପିଟାଲ ଛକର ପାଖେ ହି। ଇନେ ସବୁ ଦେଖବାର୍ ଭିତରେ ଫେର୍ ମୁଇଁ ଆର ସାଇଡ୍‌କେ ଯିସି ବେଲେ କିନି, ହେଆଡ଼େ ବି ଯିବ ବେଲେ ଛୁଆମାନଙ୍କର ଏତେ ସାରା ଖେଲନା ଅଛେ ଯେ କାଣା କହେବି। ଖେଲନା କହେଲେ ହେନ୍ତା ଛୋଟ୍ ଛୋଟ୍ ଖେଲନା ବି ନୁହେଁ ସେ, ପୁରା ମସ୍ତ ଗାଡ଼ି ଘେରା ଅଛେ, ଯେନ୍ତା କି ମାନେ 5-6 ବର୍ଷର ଛୁଆ ଘେରା ଆରାମସେ ଏଥିକେ ଚଲେଇ ପାରବେ। ଦେଖ, ଏଥିକେ ରେଟ୍ ମାନେ ବି ଲେଖା ହେଇଛେ। ଆଉ ବାଇକ୍ ଥିଲା, ଜୁପିଟର ବାଲା ସ୍କୁଟି ଥିଲା, ଏକ୍ ସେ ଏକ୍ ଗାଡ଼ି, ଯେନ୍ତା ଲାଗୁଥିଲା କି କେନ୍ ସୋରୁମ୍ ଥି ଅଛେଁ ବାଗିର୍। ଆଉ ଇ ସବୁ ଦେଖିକିରା ଘାଏ ଘାଏ କିନି ମନେ ପଡ଼ି ଯାଉଥିଲା ଛୁଆ ଦିନ। ବାକି ଛୁଆ ଦିନ ମନେ ପଡ଼ଲେ ବି କାଁ କରବ, ଆମର୍